ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଥମ୍ବନେଲ୍ ଦେଖିକରି ତ ଜାଣିପାରିଥିବେନ ଆଜିର ରେସିପି କାଣା ଅଛେ କହି। ହଁ, ଚାଲୁନ୍ ଯିମା ଆମର୍ ରନ୍ଧାଶାଲକେ ଆଉ ଆମର୍ ନୂଆ ରେସିପି ଷ୍ଟାର୍ଟ କର୍ମା। ଆମର୍ ନୂଆ ରେସିପି ହେଲା ବୁଟ୍ ପାଲଙ୍ଗ। ମୁଇଁ ଇଟା ପାଲଙ୍ଗ ଶାଗ୍‌କେ ଧୋଇକରି ଛୋଟ୍ ଛୋଟ୍ କରି କାଟିକରି ମୁଇଁ ଇଟା ରଖିନେଇଛେଁ। ତାର୍ ପରେ ରଖିଛେଁ ଇଟା ତିନିଟା ଟମାଟର, ତାର୍ ପରେ ଇଟା ରଖିଛେଁ ବୁଟ୍ ଦାଏଲ୍। ଆମେ ଏତ୍କି ଜିନିଷ୍ ନେଇକରି ଆମର୍ ବୁଟ୍ ପାଲଙ୍ଗ ବନାମା। ତାର୍ ପରେ ମୁଇଁ ଇଟା ପ୍ରେସର୍ କୁକର୍ ବସେଇଛେଁ। ପ୍ରେସର୍ କୁକର୍‌ରେ ଦେମି ମୁଇଁ ଇଟାକେ, ବୁଟ୍ ଦାଏଲ୍‌କେ ମୁଇଁ ଇଥି ଦେଇ ଦଉଛେଁ। ଇଟାକେ ମୁଇଁ ଘଣ୍ଟେ ଆଗରୁ ବତୁରେଇ କରି ରଖିଥିଲି, ସେଟାକେ ଦେଇ ଦଉଛେଁ। ତାର୍ ପରେ ଦଉଛେଁ ଇଟା ମୁଇଁ ପାଲଙ୍ଗ ଶାଗ୍। ପାଲଙ୍ଗ ଶାଗ୍‌କେ ଦେଇଦେଲା ପରେ ମୁଇଁ ଇଟା ଟମାଟର ଦେଇ ଦଉଛେଁ ତିନିଟାକେ। ତାର୍ ପରେ ଦେମା ଆମେ ଇଥି ପାଏନ୍, ଯେନ୍ତା ସିଝି ପାରବା ହେତ୍କି ପରିମାଣରେ ପାଣି ଦେମା। ତାର୍ ପରେ ଇଥି ଟିକେ ନୁନ୍ ଦେଇ ଦଉଛେଁ। ଦେଖୁନ୍, ନୁନ୍ ଦେଇଦେଲି। ତାର୍ ପରେ ଦେଇ ଦଉଛେଁ ହଲ୍ଦି ଟିକେ। ଏତ୍କି ଜିନିଷ୍ ଦେଇକରି ମୁଇଁ ଇଟା ପ୍ରେସର୍ କୁକର୍‌କେ ବନ୍ଦ କରି କରି ଗୁଟେ ସିଟି ମାରବାର୍ ତକ୍ ଛାଡ଼ି ନଉଛେଁ। ତାର୍ ପରେ ଇଟା ମୁଇଁ ନେଇଛେଁ ଧନିଆ ପତର୍, ମିର୍ଚା, ଅଦା ଲେସୁନ୍‌କେ ଛେଚି ଦେଇଛେଁ, ପିଆଜ୍ ଆଉ ଡାଲଚିନି। ଇଟା ତାର୍ ପରଜିବାର୍ ଲାଗି ନେଇଛେଁ। ତାର୍ ପରେ ମୁଇଁ ଇଟା ଗୁଟେ କଢ଼େଇ ଗରମ କରି ନେଇଛେଁ। ତାର୍ ପରେ ସେଥି ଦେଇଛେଁ କିଛି ତେଲ୍, ସୁରଷୋ ତେଲ୍ ଦେଇଛେଁ। ତେଲ୍ ଗରମ ହେଇଗଲା ପରେ ମୁଇଁ ସେଥି ଦେଇଛେଁ ଛୋଟ୍‌ଟେ ପିସ୍ ଡାଲଚିନି। ଡାଲଚିନି ଦେଲା ପରେ ଇଟା ଅଦା ଲେସୁନ୍‌କେ ଯେନ୍ ଛେଚି କରି ରଖିଥିଲି, ସେଟାକେ ପକେଇ ନେଇଛେଁ। ସେଟାକେ ଟିକେ ତାର୍ କଞ୍ଚା ବାସ୍ନା ଯିବାର୍ ତକ୍ ଭାଜି ଦେମା। ଦେଖୁନ୍, ଟିକେ ଲାଲ୍ ହେଇଗଲା। ତାର୍ ପରେ ଦେଇ ଦଉଛେଁ ଇଟା ମୁଇଁ ମିର୍ଚା, ମିର୍ଚା ଗୁଟେ ଦେଇ ଦଉଛେଁ। ତାର୍ ପରେ ଦେଇ ଦଉଛେଁ ଇନୁ ଜିରା ଟିକେ ଦେମା। ଦେଖୁନ୍, ଜିରା ଫୁଟିଗଲା। ତାର୍ ପରେ ଦେମା ସୁରଷୋ ଟିକେ। ସୁରଷୋ ବି ଫୁଟି ଆସ୍ଲାନ। ଦେଖୁନ୍, ବଢ଼ିଆ ସେ ହେଇଯାଇଛେ। ତାର୍ ପରେ ଦେମା ଇନୁ ପିଆଜ୍। ପିଆଜ୍ ଦେଇକରି ଇଟାକେ ଟିକେ, ପିଆଜଟା ଟିକେ ଭାଜି ହେବାର୍ ତକ୍ ଆମେ ଇଟାକେ ଭାଜି ଦେମା। ଟିକେ ତାର୍ କଲର୍ ଚେଞ୍ଜ ହେବାର୍ ତକ୍, ଟିକେ ଟିକେ ଲାଲ୍ ଲାଲ୍ ହେବାର୍ ତକ୍ ଭାଜି ନେମା। ମୋର୍ ଭିଡ଼ିଓଟା ବିନା ସ୍କିପ୍ କରି କରି ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ କେନ୍ତା କେନ୍ତା ବନଉଛେଁ କହିକି। ଆଉ ମୋର୍ ଭିଡ଼ିଓମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ତାହେଲେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଇ ରେସିପିଟା ଘରେ ବନେଇକରି କେନ୍ତା ଲାଗଲା ଯେ କମେଣ୍ଟରେ ମତେ ସିଓର ଜଣାବେ। ପାଲଙ୍ଗ ଶାଗ୍ ତ ଖାଲି ଶୀତ୍ ମାସେ ମିଲସି, ବାକି ମାସେ ସବୁ ନାଇଁ ମିଲେ। ଆମର୍ ହେଲ୍ଥ ଲାଗି ବି ବହୁତ ଭଲ୍ ଏ। ତାର୍ ପରେ ଇଥି ମୁଇଁ ହଲ୍ଦି ଟିକେ ଦେଇ ଦେଇଛେଁ। ଦେଖୁନ୍, ହେଇ ଆସ୍ଲାନ, ଆମର୍ ପିଆଜ୍ ବି ଟିକେ ଟିକେ ରେଡ୍ ରେଡ୍ ଦିସ୍ଲାନ। ତାପରେ ସେ ଟମାଟର ଯେନ୍ ସିଝା ହେଇଥିଲା, ସେଟାକେ ଆଣିକରି ଇଥି ମୁଇଁ ଦେଇ ଦଉଛେଁ। ଆଉ ତାପରେ ଇଟାକେ ମିଶେଇ ଦେମା ଭଲ୍ କରି। ଦେଖୁନ୍, ମିଶିଗଲାନ ଭଲ୍ କରି। ତାପରେ ଇଟା ମିଶିଗଲା ପରେ ଆମେ ଦେମା ଏଥି ଟିକେ ଗରମ ମସଲା। ଗରମ ମସଲା ଟିକେ ଇଟା ପକେଇଦେଲି। ତାପରେ ଦେମା ଇଟା, ଇଟା ଗୁଟେ ହୋମମେଡ୍ ମସଲା ଏ, ଘରେ ବନା ହେଇଛେ ଇଟା, ସେଟା ଟିକେ ପକେଇଦେମା। ଆପଣମାନେ ଜିରା ଗୁଣ୍ଡ ଦେଇପାରବେ, ଧନିଆ ଗୁଣ୍ଡ ଦେଇପାରବେ, କିଛି ବି ଦେଇପାରବେ, ମିଟ୍ ମସଲା ବି ଦେଇପାରବେ, ବାକି ମୁଇଁ ନାଇଁ ଦେଇ। ଦେଲେ ତାର୍ ଟେଷ୍ଟ ଆଉ ଟିକେ ଭଲ୍ ଲାଗ୍ସି। ତାପରେ ଇଟା ମିଶିଗଲା, ମିଶେଇଦେମା ଭଲ୍ କରି ଇଟାକେ। ମିଶିଗଲା। ତାପରେ ସେ ବୁଟ୍ ପାଲଙ୍ଗ ଯେନ୍ ସିଝେଇ କରି ରଖିଥିଲି, ସେଟାକେ ଏଥି ଦେଇଦେମା। ଦେଖୁନ୍, ସବୁ ଏଥି ଦେଇଦେଲି। ବଢ଼ିଆ ସେ ସିଝି ଯାଇଛେ ଇଟା। ଦେଇଦେଲା ପରେ ଇଟାକେ ଆମେ ଭଲ୍ କରି ମିଶେଇଦେମା ଏଥି। ତାପରେ ନୁନ୍ ଦେଇଦେମା ଟିକେ। ଆଉ ଇଟାକେ ମିଶେଇକରି ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟିଗଲାନ, ଦେଖୁନ୍ ଫୁଟୁଛେ ଇଟା। ତାପରେ ଧନିଆ ପତ୍ର ଯେନ୍ କାଟିକି ରଖିଥିଲି, ସେଟାକେ ପକେଇଦେମା ଇତାର୍ ଉପରେ। ପକେଇଦେଲି। ତାପରେ ରେଡ଼ି ହେଇଗଲା ଆମର୍ ବୁଟ୍ ପାଲଙ୍ଗ। ଆପଣମାନେ ବି ଘରେ ବନଉନ୍ ଆଉ ଖାଉନ୍, ଦେହିର୍ ଲାଗି ବହୁତ ଭଲ୍ ଏ। ଫେର୍ ଆସ୍ମି ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି। ରହୁଛେଁ।